ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଆରମ୍ଭ କର୍ମା ଆଜିର ବ୍ଲଗ୍। ଇହାଦେ ଟାଇମ୍ ହଉଛେ ସକାଲର 7 ବାଜିଲାନ। ତ ମୁଇଁ ବନେଇଛେଁ ଆଜିର ବ୍ରେକଫାଷ୍ଟ ଇଟଲି, ଇଟଲି ଆଉ ଚଟନି ବନାମି। ତ ରାତିରେ ନେକେଁ ବିରି ଚାଉଲଟା ବାଟି କରି ରଖିଥିଲି, ନୁନ୍ ଆଉ ସୋଢ଼ା ଦେଇକରି। ତ ଦେଖୁନ୍, ବହୁତ ସୁନ୍ଦର ଭାବେ ଫୁଲି ଯାଇଛେ। ଆଉ ଇଟଲି ବନାବାର୍ ଲାଗି ନେକେଁ ବାସି ପିଠଉ ହିଁ ଦରକାର ହେସି। ମାନେ ପିଠଉଟା ଭଲ୍ ଭାବେ ଫୁଲବା ତ ଇଟଲିଟା ବହୁତ ସଫ୍ଟ ହେସି, ନରମ ହେସି। ତ ପାନିଟା ଫୁଟି ଗଲାନ, ଇନ ମାନେ ବସେଇଦେମି ଇଟଲି। ଆଉ ବେଶୀ ବି ମାନେ ଲିକ୍ୱିଡ଼ଟା ମୋଟା କଲେ ନେକେଁ ପୁରା ପିଠା ଲେଖେଁ ହେସି, ତ ଟିକେ ମୁଇଁ ପାନିଆ କରିଛେଁ। ତାରପରେ ଇନ ମୁଇଁ ବନେଇ ଦଉଛେଁ ଚଟନି, ଆଉ ମୁଇଁ ବନଉଛେଁ ବାଦାମ ଚଟନି। ବାଦାମ ମଞ୍ଜିଟା ନେକେଁ, ମାନେ ଭାଜି କରି ଟିକେ ଥଣ୍ଡା ହେଲା ପରେ ଚୋପାଟା ଛଡ଼େଇ ଦେଇଛେଁ। ତାରପରେ ଏଇଟା ଦେଇ ଦେଇଛେଁ ଗ୍ରାଇଣ୍ଡର ଜାର୍ରେ। ଆଉ ଏଥିର୍ ସାଙ୍ଗେ ମୁଇଁ ଦେଇଛେଁ ମେଡିସିନ ପତର୍, ମାନେ ବହୁତଟେ ଦେଇଛେଁ। ଆଉ ଦେଇଛେଁ କଞ୍ଚା ମିର୍ଚା, ରାଗ୍ ମାନେ ଆପଣମାନେ ଯେତିକି ଖାଇବେ, ମୁଇଁ ଗୋଟେ ଦେଇଛେଁ। ଲେସୁନ୍ ଚାର୍ ପାଞ୍ଚ କଲି, ଅଦା, ଆଉ ମୋର୍ ପାଖେ ନେକେଁ ନଡ଼ିଆ ଥିଲା, ଇ ନଡ଼ିଆ ଦେଇଛେଁ। ଆଉ ଟିକେ ମାନେ ସେ ଚନା ବୁଟ ଡାଲ୍ ଯେନ୍ ଦେସୁଁ ନେକେଁ, ମାନେ ଭଜା ଚନା ଥିଲା ମୋର୍ ପାଖେ, ତ ଚନା ଡାଲ୍ ଦେଇ ଦେଇଛେଁ। ତାରପରେ ଗ୍ରାଇଣ୍ଡିଙ୍ଗ କରି କରି ଏନ ମୁଇଁ ପଞ୍ଚ ଫୁଟନ୍ ଆଉ ମେଡିସିଙ୍ଗା ପତର୍, ଶୁଖା ମିର୍ଚା ଦେଇକରି ପରଜି ଦେଇଛେଁ। ତ ମୋର୍ ଚଟନି ବି ରେଡ଼ି ହେଇଗଲା, ଇଟଲି ବି ରେଡ଼ି ହେଇଗଲା। ତ ଥରେ ତ ହେଇଗଲାନ, ଆଉ ଥରେ ବସାମି ବୋଲିକରି ଭାବୁଛେଁ। ତାରପରେ ଟିଫିନ୍ ପତର୍ ସରଲା ପରେ ଏଟା ପୁଆଲ୍ ଛତି ଆଉ ଭାତଟା ବସିଛି। ଆଉ ଏ ଛତି ନେକେ ମାର୍କେଟରୁ ଆନଲାଟେ, ତ କେନ୍ତା କାଣା ହେବା ଯେ ଦେଖୁଁ। ତାରପରେ ଏନ ମୁଇଁ ଗୋଟା ପୋଟଲ ଭଜା, ଛତି ତରକାରୀ ଆଉ ମୁଗ୍ ଡାଲ୍ ରାନ୍ଧିଥିଲି। ତାରପରେ ଏଇଟା ହଉଛେ ସନ୍ଧ୍ୟା ଟାଇମ୍ର ଭିଡିଓ, ଆଉ ଏନ ମୁଇଁ ବନଉଛେ ଖାରା ଗଜା। ମଇଦାକେ ନେକେ ଚକଟିକରି ରଖିଦେଇଥିଲି ଆଗରୁ। ତାରପରେ ଅଧା ଘଣ୍ଟା ଘଣ୍ଟେ ଗଲା ପରେ ମୁଇଁ ଏନ ମାନେ ଏଇଟା ବନଉଛେ ଖାରା ଗଜା ନମକିନ୍ର। ଆଉ ଏଇଟା ନେକେ ନିନି ନେଇକରି ଯିବାର୍ ଲାଗି ମାନେ କେତେଟା ଜିନିଷ୍ ବନାମି। ଆଜି ଗୁଟେ ବନଉଛେଁ, ଏଇଟା ରାତି 8 ବାଜିଲାନ। ତାରପରେ ଦେଖମା ସକାଲୁ ଫେର୍ କେତେଟା ଜିନିଷ୍ ବନାବାର୍ ଅଛେ, ଟାଇମ୍ ଦେଖି ଦେଖି ବନାମି। ଆଉ ଏଇଟା ହଉଛି ଆର ଦିନର ଭିଡିଓ। ଆଉ ମୋର୍ ମା ପଠେଇଥିଲା, ଦେଖୁନ୍, ଆମର ମାନେ ମାଛ, ଏଇଟା ବୋଧେ ନିଜେ ମାରିଥିଲେ। ମାଛ ପଠେଇଥିଲେ, ଛୋଟ୍ ମାଛ, ବଡ଼ ମାଛ, ମାନେ ଟିକେ ଝାଇଁ ଟାଇପ୍ର ମାଛ। ଏଇଟା ଦେଖୁନ୍, ଦୁଇ ପ୍ରକାର ଟାଇପ୍ର ପଠେଇ ଦେଇଛେ ଆଉ ଛତି ପଠେଇ ଦେଇଛେ। ଆଉ ଛତି ନେକେ ଘରେ ଫୁଟଲାଟା, ଆଉ ମାଛ ବି ଘରେ, ମାନେ ଏଇଟା ବୋଧେ ଆମର୍ ଖେତେ ମାରିଥିବେ କାଣା। ଆଉ ଦେଖୁନ୍, ଛତି ବି ନେକେ ବହୁତଟେ ଲେଖା ଫୁଟି ବସଲାନ। ତ ଏଇଟା ପଠେଇ ଦେଇଛେ। ଆଉ ଆଜି ଛତିର ବି କାଁ କାଁ ରେସିପି ବନାମି ଯେ ବି ଆପଣଙ୍କର ସାଙ୍ଗେ ସେୟାର କରମି। ତ ଏଇଟା ସକାଲୁ ସକାଲୁ ଆଜି ଟିଫିନ୍ ନେକେ ମୁଇଁ ପିଠା ବନେଇଦେମି ବୋଲିକରି ଭାବୁଛେଁ, ସେଥିର୍ ଲାଗି ବୋଲିକରି ଏଇଟା ବନାମି ଫେଣି ଗଜା। ତ ସକାଲୁ ସକାଲୁ ଏଇଟା ସାରିଦେଲେ ତାପରେ ମୁଇଁ ଆରମ୍ଭ କରମି ରନ୍ଧା ବଢ଼ା। ତ ଏଇଟା ଦେଖୁନ୍, ମମ୍ ଦେଇ ଦେଇଛେଁ, ମାନେ ଘି ଦେଇ ଦେଇଛେଁ। ତେଲ୍ ଦେଲେ ବି ଚଲବା, ଘି ଦେଲେ ବି ଚଲବା। ମୁଇଁ ଘି ଆଉ ତେଲ୍ ମିଶେଇ କରି ଦେଇ ଦେଇଛେଁ। ଆଉ ତେଲ୍ ମଇଦାକେ ନିକେ ଭଲ୍ କରି ମିଶେଇ ଦେଲା ପରେ ତାପରେ ପାଏନ୍ ଦେଇକରି ଚକଟି ଦେଇଛେଁ। ଆଉ ଚକଟି ସାରିଲା ପରେ ଟିକେ ଢକନ୍ ଲଗେଇକରି ଅଧା ଘଣ୍ଟା ଲାଗି ଛାଡ଼ି ଦେଇଛେଁ। ତାରପରେ ଇଆଡ଼େ ଦେଖୁନ୍, ଏଇଟା ତେଲ୍ରେ ମୁଇଁ ଦେଇ ଦେଇଛେଁ, ଏଥିରେ ବି ଘି ଆଉ ତେଲ୍ ହିଁ ମିଶେଇ ଦେଇଛେଁ। ଆଉ ମଇଦା ଦେଇକରି ଏଥିରେ ଗୋଟେ ଲିକ୍ୱିଡ଼ ବନେଇ ଦେଇଛେଁ। ତାରପରେ ଇନ ମୁଇଁ ବନଉଛେଁ ପିଠା। ଆଉ କାଲିର ଇଟଲି ଯେନ୍ ବନେଇଥିଲି ନିକେ ପିଠଉଟା ଥିଲା, ତ ଇନ ମୁଇଁ ମୋଟା ମୋଟା ପିଠା କରିଦଉଛେଁ। ଆଉ ବାସି ପିଠଉ ନିକେ କେନ୍ତା ମାନେ ଜାଲି ହେଇକରି ପିଠାଟା ସୁନ୍ଦର ଦିଶୁଛେ, କଲରଫୁଲ୍ ଦିଶୁଛେ। ତାରପରେ ଇନ ଛତି ଏଇଟା ବାଛି କରି ହଲ୍ଦି ପାନିରେ ବତୁରେଇ ଦେଇଛେଁ। ଏଇଟା ଯେତେବେଲେ ରାନ୍ଧ୍ମି ନିକେ ପଛେ ଦୁଇ ତିନି ଥର ଧୁଇ କରି ତାପରେ ରାନ୍ଧ୍ମି। ତ ମଇଦା ଦେଖୁନ୍, ଛୋଟ୍ ଛୋଟ୍ ଗୁଲା କରିଦେଇଛେଁ, ମାନେ ଯେନ୍ତା ସାଇଜ୍ର ବେଲବେ ନିକେ ହେନ୍ତା ହିଁ ଗୁଲା କରବେ। ମୁଇଁ ତଲେ ବେଲିଛେଁ ତ ଟିକେ ବଡ଼ ବଡ଼ ଗୁଲା କରିଦେଇଛେଁ। ଆଉ ଇଟା ମାନେ ବଡ଼ ବଡ଼ ରୁଟି ବନେଇଦେମା। ଆଉ ଚାରିଟା ପାଞ୍ଚଟା ବୋଧେ ମୁଇଁ ରୁଟି ବନେଇଛେଁ, ଛଅଟା ରୁଟି ବନେଇଛେଁ। ଦୁଇଥର କରି କରି ମାନେ ତିନି ତିନିଟା ରୁଟିକେ ଗୁଟେ ଗୁଟେ ରୋଲ୍ କରିଛେଁ। ଆଉ ଯେତ୍କିଟା ରୁଟି ଦେବେ ନିକେ ରୋଲ୍ଟା, ହେତ୍କି ମାନେ ଲେୟାର୍ ବାହାରବା। ତ ମୁଇଁ ଯେହେତୁ ମାନେ ବଡ଼ ବଡ଼ ରୁଟି କରିଛେଁ, ଇଥିନ୍ ତ ମାନେ ବହୁତ ଭଲ୍ ହିସାବେ ଲେୟାର୍ଟା ବାହାରବା ବୋଲି ଲାଗୁଛେ। ଦେଖୁନ୍, କାଟ୍ଲେ ଜଣା ପଡ଼ବା। ତ ଇଟା ଦେଖୁନ୍, ସେ ଲିକ୍ୱିଡ଼ ଦେଇ ଦେଇ ନିକେ ରୁଟି ଗୁଟେ ଗୁଟେ ଦେଇ ଦେଇଛେଁ। ତାରପରେ ତିନିଟା ରୁଟିକେ ମୁଇଁ ଗୁଟେ ରୋଲ୍ ବନେଇ ଦେଇଛେଁ। ଆଉ ରୋଲ୍ ବନେଇ ସାରିଲା ପରେ ଏଟାକେ ମାନେ କଟ୍ କରିଦେଇଛେଁ। ଦେଖୁନ୍, ମାନେ ଯେନ୍ ସାଇଜ୍ର, ଯେତେ ସାଇଜ୍ର ଗଜା ଦରକାର ନିକେ, ସେ ହିସାବସେ ବନାବେ। ତ ଦେଖୁନ୍, ମାନେ ଲେୟାର୍ କେନ୍ତା ବାହାରିଛେ, ବହୁତ ସୁନ୍ଦର ଭାବେ ଲେୟାର୍ ବାହାରିଛେ ଆଉ ବହୁତ ଟି ଲେୟାର୍ ବାହାରିଛେ। ଛାନଲା ପରେ ଜଣା ପଡ଼ବା। ତାରପରେ ଏଟାକେ ଦେଖୁନ୍, ଟିକେ ମାନେ ଦବେଇ କରି ପୁରା ହାଲକା ସେଟା ବେଲମା। ହାଲକା ସେ ବେଲଲେ ନିକେ ଲେୟାର୍ଟା ଭଲ ଭାବେ ବାହାରବା। ଆଉ ଟିକେ ମାନେ ଦବେଇ କରି ବେଲି ଦେବେ ନିକେ ଲେୟାର୍ଟା ମାନେ ଲିଭି ଯାଏସି। ତାରପରେ ଇନ ତେଲଟା ଗରମ ହେଇଯାଇଛେ। ଗରମ ହେଇ ସାରିଲା ପରେ ନିକେ ତେଲକେ ପୁରା ମାନେ ସିମ୍ କରିଦେଇଛେ ମୁଇଁ। ଆଉ ସିମ୍ ହିଁ କରବେ, ଯେହେତୁ ଗଜାଟା ନିକେ ବଡ଼ ସାଇଜର ଅଛେ, ଆଉ ମଇଦା ଜିନିଷ୍ ହିଁ ଯେନ୍ଟା ବି ବନାଲେ ନିକେ ସିମ୍ ସିମ୍ରେ ହିଁ ଛାନବେ। ଆଉ ଏଇଟା ଦେଖୁନ୍, ମାନେ ସିମ୍ ସିମ୍ରେ ଯଦି ଛାନବେ ବୋଲେ ନିକେ ଭିତର ବି କ୍ରିସ୍ପି ହେବା ଆଉ ଉପର ବି ମାନେ କଲରଫୁଲ୍ ହେବା। ଆଉ ଟିକେ ହାଇ ଫ୍ଲେମ୍ରେ ଯଦି କରିଦେବେ ନିକେ ଉପରଟା ମାନେ କଲରଟା ପଲେଇ ଆଇବା, ବାକି ଭିତରଟା ସବୁ କଞ୍ଚା ରହିଯିବା। ତ ଏଇଟା ଛାନବାଟା ନିକେ ମତେ ବହୁତ ଟାଇମ୍ ନେଲା, ବେଲବାଟା ତ ବହୁତ ଜଲ୍ଦି ହେଇଗଲା, ବାକି ସିମ୍ ସିମ୍ରେ ଯେହେତୁ ଛାନଲି ମତେ ବହୁତ ଟାଇମ୍ ନେଲା ଏଇଟା। ତ ଇନ ଦେଖୁନ୍, ରେଡି ହେଇଗଲା ମୋର୍ ଫେଣି ଗଜା, ଆଉ ଏଇଟାକେ ମୋର୍ ପାକବାର୍ ଅଛେ। ତ ଏନ୍ତା ସବୁକେ ଛାନି ଦେଇଛେଁ। ତ ଦେଖିପାରୁଥିବେ କେତେ ସୁନ୍ଦର ଭାବେ ଲେୟାରଟା ବାହାରିଛେ, ଆଉ ଏନ୍ତା ଲେୟାରଟା ବାହାରିଲେ ଯାଇ ଇ ଗଜାଟା ଭଲ୍ ଲାଗ୍ସି ଆଉ ରସ୍ ବି ଭେଦସି। ତ ମାନେ ପୁରୀର ଭୋଗ ବାଗିର୍ ପୁରା ହେଇଛେ। ତାରପରେ ଇନ ମୁଇଁ କଡ଼େଇରେ ଟିକେ ପାଏନ୍ ଦେଇ ଦେଇଛେଁ, ଆଉ ଇନ ମୁଇଁ ଦେଇଛେଁ ପାଏ ଚିନି, ଅଧା କେଜି ମଇଦା ନେଇଛେଁ ତ ପାଏ ଚିନି ଦେଇଛେଁ। ତାରପରେ ଇଲାଚି ପାଉଡର 1 ଚାମଚ ଦେଇ ଦେଇଛେଁ ବାସ୍ନା ଲାଗି ବୋଲିକରି। ତ ପାକ୍ଟା ନିକେ ନିଜର୍ ହିସାବସେ କରବେ, ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ସି। ମୁଇଁ ଗୁଟେ ମାନେ କରିଛେଁ ଚିନି ଉପରେ ଯେନ୍ ଗୁଢ଼ା ହେଇକରି ଥିସି ଗଜା ପାକ୍, ଆଉ ଗୁଟେ ରସ୍ ପାକ୍ କରିଛେଁ, ମାନେ ଦୁଇଥର ବନେଇଛେଁ। ତ ଇଟା କରିଛେଁ ମୁଇଁ ଗଜା ପାକ୍, ଉପରେ ଯେନ୍ତା ଚିନି ସବୁ ଲାଗିକରି ଥିବା। ତ ପାକ୍ ହେଲା ପରେ ନିକେ ଏଇଟା ଦେଖୁନ୍, ସବୁକେ ଘାଣ୍ଟି ଦେଇଛେଁ। ତ ଇନ ରେଡି ହେଇଗଲା ମୋର୍ ଫେଣି ଗଜା। ଆଉ ଦେଖୁନ୍, ଏଇଟା ଗଜା ବାଗିର୍ ଉପରେ ସବୁ ଚିନି ଗୁଡ଼ାଟା ରହିଗଲା। ତ ଏଇଟା ଗୁଟେ ପ୍ରକାର ପାକ୍ ହେଇଗଲା, ଆଉ ଥରେ ବନାମି, ସେଟା ବି ସେୟାର କରମି ଏଇ ଭିଡିଓରେ। ତାରପରେ ମୋର୍ ରନ୍ଧା ବଢ଼ା ଚାଲିଛି, ଆଉ ଇହାଦେ ଛତିର ରେସିପି ମାନେ ବନାମି। କାଣା କାଣା କରମି ଯେ ବି ଭିଡିଓକେ ଦେଖୁନ୍, କଣ୍ଟିନ୍ୟୁ କରୁନ୍। ଆଉ ଏଇଟା ମୁଇଁ ନେଇଯାଇଛେଁ କଦିଲ୍ ପତର୍ ଆଉ ମାଖନ୍ ପତର୍, ମାନେ ଦୁଇଥିରେ ନିକେ ଛତିର ପୁର୍ଗା ବନାମି। ଆଉ ମାଖନ୍ ପତର୍ ଦେଇକରି ବନାବେ ନିକେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ଇଟା କଦିଲ୍ ପତର୍‌କେ ନିକେ ଇନ କାଟି ଦଉଛେଁ। କାଟିକରି ନିକେ ଯେହେତୁ ପତର୍‌ଟା ଟିକେ ମାନେ ଛିଡ଼ି ଯାଏସି, ମାନେ ଚିରି ହେଇଯାଏସି ନିକେ ମଝିରେ ମଝିରେ, ତ ସେଥିର୍ଲାଗି ବୋଲିକରି ମୁଇଁ ଟିକେ ତାୱାରେ ଗରମ୍ କରିଦଉଛେଁ। ନିଆଁରେ ଡାଇରେକ୍ଟ ବି ଗରମ୍ କରିଦେଲେ, ଦେଖୁନ୍, ଏନ୍ତା ଗରମ୍ କରିଦେଲେ ପତର୍‌ଟା ସଫ୍ଟ ହେଇଯାଏସି। ଆଉ ମାନେ ଇଆଡ଼େ ସିଆଡ଼େ କଲେ ବି ଚିରବାର୍ ଆଉ ଚାନ୍ସ ହିଁ ନାଇଁ ଥାଏ। ତାରପରେ ଇନ ମୁଇଁ ଛତିକେ ତିନି ଚାରି ଥର ଧୁଇକରି ଏଇଟା ଚିପିକରି ରଖିଦେଇଛେଁ। ତ ଇନ ମୁଇଁ ବନାମି ପୁର୍ଗା। ତ ଏଇଟା ନେଇଛେଁ, ଏତ୍କି ଥି ପୁର୍ଗା ବନାମି ଆଉ ତରକାରୀ ବି ବନାମି ଆଉ ଗୁଟେ ଛୋଟ୍ ଛୋଟ୍ ପିଠା ବି ବନାମି। ତ ଏଥିରେ ଦେଇଛେଁ ହଲ୍ଦି ପାଉଡର ଆଉ ମିର୍ଚା ପାଉଡର ଦେଇଛେଁ। ଆପଣମାନେ ରାଗ୍ ଖାସନ୍ ରାଗ୍‌ଟା ଦେବେ, ମୁଇଁ ଟିକେ କଲର୍ ଦେଇଛେଁ, ଯେହେତୁ କଞ୍ଚା ମିର୍ଚା ଦେମି। ଆଉ ନୁନ୍ ଦେଇଛେଁ, ନୁନ୍ ଆଉ କଞ୍ଚା ମିର୍ଚା ନିକେ ବହୁତଟେ ଦେଇଛେଁ। ଆଉ ପୁର୍ଗାରେ ବେଶୀ ମିର୍ଚା ଦେଲେ ନିକେ ଟିକେ ରାଗ୍ ରାଗ୍ କଲେ ଭଲ୍ ଲାଗ୍ସି। ତାରପରେ ତେଲ୍ ଦେଇ ଦେଇଛେଁ, ତେଲ୍ ଟିକେ ବି ବେଶୀ ଦେବେ। ତାରପରେ ସବୁକେ ମିକ୍ସ କରି କରି ନେକେ ଇ ପତର୍‌ରେ ବାନ୍ଧିଦେମି ସବୁ। ଦେଖୁନ୍, କଦଲୀ ପତର୍ ଉପରେ ମାଖନ୍ ପତର୍ ଦେଇ ଦେଇଛେଁ। ଆଉ ମାଖନ୍ ପତର୍ ବି ନିକେ ବହୁତ ହି ଭଲ୍ ଲାଗ୍ସି ମାଖନ୍ ପତର୍ ଦେଲେ। ଥରେ ବନେଇ ଦେଖିବେ ମାଖନ୍ ପତର୍ ଦେଇକରି। ଆଉ ଛତି ସାଙ୍ଗେ ମାଖନ୍ ପତର୍ ବି ଖାଇବେ, ବହୁତ ଭଲ୍ ଲାଗ୍ସି। ତ ଦୁଇଟା ଜାଗାରେ ହେଲା, ତ ଦୁଇଟାକେ ମୁଇଁ ଏନ ମୁଇଁ ମାନେ ସିଲେଇ ଦେମି। ଆଉ ଏଇଟା ନିକେ ଗ୍ୟାସ୍‌ରେ ଏକା, ମାନେ ତାୱାରେ କର୍ମି। ଚୁହ୍ଲା ହେଲେ ନିକେ ନିଆଁରେ ପୁଡ଼ଲେ ଆଉ ଟିକେ ମାନେ ଭଲ୍ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି। ବାକି ଇନ ତ ଚୁହ୍ଲା ନାଇଁ, ନିଆଁ ନାଇନ, ତ ମୁଇଁ ଗ୍ୟାସ୍‌ରେ ଏକା କର୍ମି। ତ ଏନ୍ତା ଦେଖୁନ୍, ମୁଇଁ ମାନେ ଖଡ଼କାରେ ଟିପି ଦଉଛେଁ। ଯେନ୍ ମାନେ ନାଇଁ ଜାନନ୍, ସୂତାରେ ବି ଗୁରେଇ କରି କରିପାରବେ। ତାୱାଟା ବି ଗରମ୍ କରିଦେଇଛେଁ ଗ୍ୟାସ୍‌ରେ। ତ ରେଡି ହେଇଗଲା ଦେଖୁନ୍ ମୋର୍ ସିଲାବାରଟା। ଇହାଦେ ଦେଇଦେମି ତାୱାରେ। ତାୱାରେ ଏଇଟା ବି ଟିକେ ସିମ୍‌ରେ ହିଁ କର୍ମା। ଆଉ ଏନ୍ତା ଜିନିଷ୍ ମାନେ ନିକେ ବେଶୀ ନିଆଁ ଜାଲିଦେବେ, ତ ପୁଡ଼ିଯିବା ଆଉ ସିଝି ନାଇଁ ପାରେ। ତ ସିମ୍‌ରେ ଏଇଟା ସିଝୁଥାଉ। ଆଉ ଗୁଟେ ସାଇଡ଼୍‌ରେ ମୁଇଁ ବନଉଛେଁ ଛତିର ବରା। ଆଉ ଏଇଟା ନିନିର ପସନ୍ଦ, ମାନେ ସମସ୍ତଙ୍କର ଗୁଟେ ଗୁଟେ ପସନ୍ଦ, ସବୁ କରବାର୍‌କେ ପଡୁଛେ। ଯେହେତୁ ଟିକେ ବେଶୀ ପରିମାଣରେ ଥିଲା ଛତିଟା, ସବୁ କରିଦଉଛେଁ। ତ ଏଥିରେ ମୁଇଁ ଦେଇଛେଁ, ଟିକେ ଚାଉଲ୍ ବଟା ଦେଇଛେଁ, ମାନେ ରାଇସ୍ ପାଉଡ଼ର, ଆଉ ଦେଇଛେଁ କର୍ଣ୍ଣଫ୍ଲୋର୍ 1 ଚାମଚ, ମିର୍ଚା ପାଉଡ଼ର, ହଲ୍‌ଦି ପାଉଡ଼ର, ନୁନ୍ ଆଉ ଟିକେ ବଟା ମସଲା ଦେଇ ଦେଇଛେଁ। ଆଉ ଏଟାକେ ନେଇକେ ସବୁ ମିଶେଇ କରି ଛୋଟ୍ ଛୋଟ୍ ବରା କରିଦେଇଛେଁ। ଆଉ ଇଆଡ଼େ ବି ଦେଖୁନ୍, ଗୁଟେ ସାଇଡ଼୍ ମୋର୍ ଛତି ପୁର୍ଗାଟା ହେଇଗଲାନ, ଇନ ଓଲଟେଇ ଦେମା। ତ ଆଉ ଗୁଟେ ସାଇଡ଼୍ ବି ସିଝିଯିବା। ବରାଟା ବି ଦେଖୁନ୍, ଗୁଟେ ସାଇଡ଼୍ ହେଇଗଲାନ। ତାରପରେ ଇ ବର୍ଷ ଦେଖୁନ୍, ଫାର୍ଷ୍ଟ କାଙ୍କଡ଼ ଆଜକା ଆନିଛନ୍, ମାନେ ଦେଶୀ କାଙ୍କଡ଼, ବହୁତ ହି ଟେଷ୍ଟ ଲାଗ୍‌ସି। ଆଉ ଛତି ବି ନିକେ ଦେଶୀଟା ଏ, ଆଜି ଫାର୍ଷ୍ଟ ଖାଉଛୁଁ। ତ ଇନ ରେଡ଼ି ହେଇଗଲା ବରା, ତରକାରୀ ବି ରେଡ଼ି ହେଇଗଲା, ଆଉ ପୁର୍ଗା ବି ରେଡ଼ି ହେଇଗଲା। ତାରପରେ ଏଇଟା ମୁଇଁ ବନଉଛେଁ ଦିପହରେ ଫେଣି ଗଜା, କାଏଁ କି ସେଟା ଗୁଟେ ପାଗ୍ କରିଛେଁ, ଆଉ ଗୁଟେ ଏଇଟା ଗୁଟେ ରସ୍‌ର ପାଗ୍ କରମି। ଆଉ ଇ ରସ୍‌ର ପାଗ୍ ନିକେ ନିନିର ପସନ୍ଦ ଏ, ସେଥିର୍ଲାଗି ବୋଲିକରି ଏଇଟା ଗୁଟେ ପ୍ରକାର ବି ବନେଇ ଦଉଛେଁ। ଆଉ ଦେଖୁନ୍, ସବୁ ଛାନି ସାରିଦେଲିନ। ଆଉ ଏଥିରେ ଚିନି ରସ୍ ନିକେ ବେଶୀ ମାନେ ଗାଢ଼ା ନାଇଁ କରେ, ତ ଏନ୍ତା ହିଁ ପାଗମି ଏଇଟା ଟିକେ ରସ୍ ରସ୍ ଯେନ୍ତା ଥିବା। ତ ଇନ ବି ରେଡ଼ି ହେଇଗଲା ମୋର୍ ଫେଣି ଗଜା। ଆଉ ଲେୟାର୍ ମାନେ ନିକେ ବହୁତ ସୁନ୍ଦର ମାନେ ବାହାରିଛେ, ବଢ଼ିଆ ହେଇଛେ ପାଗଟା। ତ ଇଟା ଥିଲା ଦେଖୁନ୍ ମୋର୍ ଦୁଇ ପ୍ରକାର ଫେଣି ଗଜା ଆଉ ଖାରା ଗଜା, ଏତ୍‌କି ହିଁ ଇଟା ବନେଇଛେଁ। ତ ସବୁ ଜିନିଷ୍ ଇହାଦେ ପ୍ୟାକିଂ କରିଦେମି। ତାରପରେ ଇଟା ହଉଛେ ସନ୍ଧ୍ୟା ଟାଇମ୍‌ର ଭିଡିଓ, ବୋଧେ 4 ବାଜିଥିଲା, 4, 4:30 ବାଜିଥିଲା। ଆମେ ଯାଇଥିଲୁ ବିକାଶ ହସ୍ପିଟାଲକେ, ଆଉ କାମଟେ ଥିଲା ତ ଯାଇଥିଲୁ। ଆଉ ମୁଇଁ ନିକେ ଇଟା ଫାର୍ଷ୍ଟ ଟାଇମ୍ ଯାଇଥିଲି, କେବେ ତ ଯିବାର୍‌କେ ନାଇଁ ପଡ଼େ କି ନାଇଁ ପଡ଼ୁ ବି। ଆଉ ବହୁତ ଭଲ୍ ଲାଗଲା, ତାର୍ ମାନେ ପରିବେଶଟା ନିକେ ଭଲ୍ ଅଛେ, ଭଲ୍ ଲାଗୁଛେ। ଆଉ ଇନ ବହୁତ ସୁନ୍ଦର ମାନେ ମନ୍ଦିରଟେ ଅଛେ, ଯେନ କି ଗଣେଶ ଭଗବାନ ଅଛନ୍, ତାରପରେ ରାଧା କୃଷ୍ଣ ଅଛନ୍ ଆଉ ହନୁମାନ ଅଛନ୍। ତ ମନ୍ଦିରଟା ବହୁତ ହି ଭଲ୍ ଲାଗୁଛେ। ତ ଯାଇକରି ଇଟା ଟିକେ ଦର୍ଶନ କରି ଆଇଲୁ। ଯେହେତୁ ଉପର ବେଲି ହେଇଥିଲା ନିକେ, ତଥାପି ପୂଜାରୀ ଥିଲେ, ପୂଜା ପାଠ ବି ଚାଲିଥିଲା। ତ ଇନ ଟିକେ ଦର୍ଶନ କରି କରି ନିକେ ଟିକେ ବୁଲାବୁଲି କଲୁ। ତ ଇଟା ଥିଲା ମୋର୍ ଆଜିର ଗୁଟେ ଛୋଟିଆ ଭ୍ଲଗ୍‌ଟେ। ଆପଣମାନଙ୍କୁ ଯଦି ଭିଡିଓ ଭଲ୍ ଲାଗଲା ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫିର୍ ମିଲମା ଆଉ ଗୁଟେ ଭ୍ଲଗ୍‌ରେ।